ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଏଟା ମୁଇଁ ଉଠଲା ପରେ ମୁହଁ ମୁହାଁ ଟିକେ ଧୋଇଲି ଆଉ ପାଣି ଫୁଣା ଟିକେ ପିଇଲି ଗିଲାସେ। ତାପରେ ଆସିଗଲି କିଚେନ୍‌କେ। କିଚେନ୍‌ରେ ମୋର୍ କାମ୍, ମୁଇଁ ଏଟା ସମସ୍ତଙ୍କର କାମ୍ ସକାଲ ପାଇଲେ କିଚେନ୍ ସାଫ ସୁତରା କରବାରଟା। ତ କାଁ କରସନ୍ କି ଅଧା ଆଗରୁ ବି କରିଦେସନ୍ ରାତି, ମାନେ আগর ରାତି ଦିନୁ। ବାକି ମୁଇଁ আগর ରାତି ଦିନ କେନ୍ ଦିନ କେନ୍ତା ଲେଟ୍ ହେଇଯାଏସି, ନାଇଁ ପାରେ। କାଁ ହେସି ଆମର୍ ଖାଇବାଟା ଲେଟ୍ ହେଇଯାଏସି ବଲ ତ 11, 11:30 ହେଉଛେ ବଲେ ଫେର୍ ସକାଲୁ ଜଲ୍ଦି ଉଠବ, ନାସ୍ତା ପତର୍ ବନାବାର୍ ଲାଗି, ଛୁଆକେ ସ୍କୁଲ ପଠାବାର୍ ଲାଗି ବଏଲେ ଦିନେ ଦିନେ ମୁଇଁ ମାନେ ବାସନ୍ ପତର୍ ମାଜି ମୁଜା କରି ଶୁଇସି। ଆଉ ଦିନେ ଦିନେ କାଁ ହେସି କି ପୁରା ଲେଟ୍ ହେଇଗଲେ ନାଇଁ କାଁ କଧରା ଲାଗ୍ସି। ତ ସେଥିର୍ଲାଗି ସେନ୍ତା ଦିନ ମାନଙ୍କୁ ମୁଇଁ ରଖିଦେସି, ସକାଲେ ସବୁ କାମ୍ କରସି। ମାନେ ବାସନ୍ ପତର୍ ମଜା ମଜି, ଗ୍ୟାସ୍ ସଫା ସୁତରା। ବଏଲେ ଆଜି କାଲି ହେଟା ବାସନ୍ ତ ମାଜି ଦେଇଥିଲି, ବାକି ମାନେ ଆମର୍ ଇଟା କାଣା କି ଗ୍ୟାସ୍ ପତର୍ ନାଇଁ ପୁଛି, ସଫା ଥିଲା, ବାକି ମାନେ ଫେର୍ ଟିକେ ସକାଲୁ ଯେନ୍ ରାନ୍ଧବ, ଫେର୍ ଟିକେ ନାଇଁ ପୁଛଲେ ଭଲ୍ ନାଇଁ ଲାଗେ କିନି ବଏଲେ ପୁଛିଥିଲି, ନାହେଲେ ତ ମୁଇଁ ହେନ୍ତି ନ ରାନ୍ଧି ସାରିଲେ କି ସଫା କରିଥିସି ଟିକେ। ବଏଲେ ଏଟା ସିଦ୍ଧିର ଟିଫିନ୍‌ଟା ବାକି ମୁଇଁ ନାଇଁ କାଢ଼ିଥାଏନ ତାର୍ ବ୍ୟାଗ୍‌ରୁ, ବଏଲେ ଏଟା ତାର୍ ଟିଫିନ୍‌ଟା କାଢ଼ିଦେଲି, ନାଇଁ ମାଜିଥାଇ, ଯେଟା ମାଜି ଦେସି ବୋଇଲି, ଫେର୍ ଇଥେ ଟିଫିନ୍ ତାହାକେ ଦେମି। ତ ସେଥିର୍ଲାଗି ଫେର୍ ଘା ସଫା କରମି ହେଟା ଆଉ ରଖିଦେମି। ଟିକେ ପୁଛି ପୁଛା କରି ଶୁଖିଗଲେ ତାପରେ ଦେଲେ ଭଲ୍ ହେସି। ଆଉ ଏଟା କିନି ଚାଉଲ୍ ବାଟିଥିଲି, ଚାଉଲ୍ ତାମାନେ ବତୁରେଇଥିଲି। ତ ରାତିରେ ବି ମୁଇଁ ଆର୍ ଚାଉଲ୍ ନାଇଁ, ମାନେ କାଲି ରାତିରେ ଯେନ୍ ବତୁରେଇଥିଲି ଆଜ୍ଞା, ସେଟା ଲେଟ୍ ହେଇଯାଇଥିଲା ବଏଲେ ବତୁରି ନାଇଁ ପାରଲା। ତ ସେଥିର୍ଲାଗି କାଁ କଲି କି ଇଟା ସକାଲେ ବାଟ୍ମି ଆଉ ସାଙ୍ଗେ ସାଙ୍ଗେ ଚକଲି କରମି ବୋଇଲି। ବଏଲେ ହେନ୍ତା ସକାଲର୍ ସଫା ସୁତରାଟା ତ ମେନ୍ କାମ୍। ଆଉ ସଫା ସୁତରା ନାଇଁ କଲେ ରନ୍ଧା ରୁନ୍ଧି କେନ୍ତି କରବ ସବୁ? ଆର୍ ତ କିଚେନ୍‌ଟା ନାଇଁ କାଁ ସବୁବେଲେ ସଫା ସୁତରା ରଖବାର୍ କଥା। ବାକିଟା ପଛେ, ମାନେ ପଛେ କାମ୍ କଲେ ଚଲବା, ବାକି କିଚେନ୍ ଗୁଟେ ଏନ୍ତା ଜାଗା ଯେନ କି ଲକ୍ଷ୍ମୀ ବାସ୍ କରସନ୍। ଆଉ ଲକ୍ଷ୍ମୀ ଯେନ ବାସ୍ କରସନ୍ ସେଟା ତ ପୁରା ଆମେ ସଫା ସୁତରା ରଖବାର୍‌କେ ହିଁ ପଡ଼ବା, ସେଟା ମଇଲା ଟିକେ ବି କରି ନାଇଁ ହୁଏ। ତ ସେଥିର୍ଲାଗି ସବୁ, ମାନେ ଜାଣା ବି କର ତାଣା କର, କିଚେନ୍‌ଟା ସବୁ କିଚେନ୍‌ରେ ପୁରା ମଇଲା ଟିକେ ବି ନାଇଁ ପଡ଼ବାର୍ କଥା। ଆମେ କାଁ କରସୁଁ କି କେତେବେଲେ କଟା ବଛା କରିକିରି ବି ସବୁ ପିଆଜ୍ ଛୁକଲା, କାକୁଡ଼ି ଛୁକଲା, ମାନେ ଜାଣା ବି ଖାଇସୁଁ, ପରିବା ଛୁକଲା, ହେନ୍ତା ମାନେ ପକେଇ ଦେଇସୁଁ କିନି, ବାକି ହେ ଜିନିଷ୍ ମାନେ କିଛି ଭଲ୍ ନୁହେଁସି। ଯେନ୍ଟା କରବ ନାଇଁ କାଁ ବାହାରେ ପଛେ ରଖ, ବାକି ରନ୍ଧା ଘରେ ଅଇଁଠା ବାସନ୍ ବି ନାଇଁ ରଖନ୍ ବୋଲସନ୍। ତ ବାକି ମୁଇଁ ନାଇଁ କାଁ କାଁ କରସି କି ଅଇଁଠା ବାସନ୍ ବଏଲେ ମୁଇଁ ଟିକେ ବାହାରେ ରଖି ଦଉଛେଁ ଏଭେ। କାଣା କି ଭଲ୍ କଥା, ମାନେ ଶିଖବାଟା ଭଲ୍। ଆଉ ହେନ୍ତି ତ ଆମେ ସମସ୍ତେ ସବୁ ଜିନିଷ୍ ନାଇଁ ଜାନିଥାଉଁ, ଧୀରେ ଧୀରେ ସବୁ କଥା ଜଣକର୍ନୁ ଶୁଣଲେ ଜାନମା। ତ ଯଦି ଜଣେ ଭଲ୍ କହୁଛେ ନାଇଁ କାଁ, ତାର୍ନୁ କିଛି ଶିଖବାର୍ କଥା, ଆଉ ଖରାପ୍ କଥା ତ ଆମେ ନାଇଁ ଶିଖବାର୍ କଥା। ଯଦି ଭଲ୍ କହୁଛେ ନାଇଁ କାଁ ଜଣେ, ତାର୍ନୁ ଆମେ ଶିଖବାର୍ କଥା। ତ ସେଥିର୍ଲାଗି ମୁଇଁ ଶୁନିଛେଁ କିଚେନ୍‌ରେ ନାଇଁ କାଁ ବାସନ୍ ପତର୍, ଅଇଁଠା ବାସନ୍ ନାଇଁ ରଖବାର୍, ଆଉ ଜାନିଛେଁ ବି। ତ ସେଥିର୍ଲାଗି ମୁଇଁ କାଁ କରସି କି, ହଁ, କେଭେ ଜର୍ ତପ୍ ହେଲା, କାଣା ଗୁଟେ ଦିହ ଖରାପ୍ ହେଲା, ସେ ଦିନ୍ ମାନଙ୍କୁ ତ ସେଟା ନାଇଁ କରିପାର, ନାଇଁ ସେଟା ନାଇଁ ହେଇପାରେ। ବାକି ଦିନ ଭଲ୍ ଥିବ ବଏଲେ ସେ ଜିନିଷ୍ ମାନେ ନାଇଁ କାଁ ଟିକେ ମାନିକି ରହେବାର୍ କଥା। ତ ହେଥିର୍ ଲାଗି ମୁଇଁ ଉଠୁନ୍ ସାର୍, ବାକି ଆଉ ଗୁଟେ ଜିନିଷ୍ ଗଧା ପଧା କରିକିରି ମୁଇଁ ନାଇଁ କରେ ବଲ ତ। ଆମେ କାଣା କି ଯେତ୍କି ମାନି ପାରବା ତ ସେତ୍କି ମାନବାର୍ କଥା, ଯେତ୍କି ଆମର୍ ହାତେ ଯେତ୍କି ହେଇପାରବା ସବୁ ଜିନିଷ୍ ମାନେ ହେତ୍କି କରବାର୍ କଥା। ଯେନ୍ଟା ନାଇଁ ହେଇପାରେ ସେଟା ଚେଷ୍ଟା କର୍ମା, ଫେର୍ ବି କେତେ କରିପାର୍ମା, ବାକି ନାଇଁ ହେଲେ ଆର୍ କାଁ କର୍ମା? ବଏଲେ ହେନ୍ତା। ତ ମତେ କିନି କିଏ ଗୁଟେ ଭଲ୍ କଥା କହେଲେ ମୁଇଁ ଶିଖ୍ସି, କର୍ସି। ଆଉ ଯେନ୍ଟା ମତେ ଭଲ୍ ନାଇଁ ଲାଗି ନାଇଁ କାଁ, ଭଲ୍ ନାଇଁ କହେବାର୍ ବାଗିର୍ ଲାଗଲେ ମୁଇଁ ସେଟା ନାଇଁ ଶୁନେ। ତ ଦେଖୁନ୍, ତାହିରୁ ସିଦ୍ଧି ଆମର୍ ରେଡ଼ି ହେଇଗଲାନ ସ୍କୁଲ ଯିବାର୍ ଲାଗି। ତାହାକେ ବଟାମି ଏଇଟା ସ୍କୁଲ, ତାହାକେ କୁଣେଇ ଦେମି ଟିକେ ବୋଲଛେଁ। ଏଇଟା ତ ଡେଲି କାମ୍ ଛୁଆମାନଙ୍କର, ଯଦି ଛୋଟ୍ ଛୁଆ ସ୍କୁଲ ପଢ଼ା ଛୁଆ ଘରେ ଥିବେ, ଡେଲି ଇଟା ନ କାମ୍ ହେବା, ଡେଲି ତૈୟାର କର, ଟିଫିନ୍ ଭର, ପାଣି ଭର, ଟାଇମ୍ ଟେବୁଲ୍ ବାଛ, ଇ କାମ୍ ମାନେ ତ ଡେଲି ଡେଲି କରବାର୍‌କେ ପଡ଼ବା। ତ ବାକି ଆମର୍ ସିଦ୍ଧି ଟିକେ ବଡ଼୍ ହେଲାନ, ତ ନିଜେ ନିଜେ ସବୁ ଡ୍ରେସ୍ ପିନ୍ଧୁଛେ, ଖାଲି ମତେ କୁଣେଇ ଦେବାର୍‌କେ ପଡୁଛେ। କୁଣେଇ ବି ନିଜେ ହେଇପାରତା, ବାକି ତାର୍ ବାଲ୍ ନାଇଁ କାଁ ଟିକେ ଲମ୍ବା ହେଇଗଲାନ। ତ ଛୁଆ ଲୋକ୍, ଆମେ ତ ବଡ଼୍‌ମାନେ ବି କୁଣେଇ ଲମ୍ବା ବାଲ୍ ଥିଲେ, ବଡ଼୍ ମାନେ ବେଶୀ ବାଲ୍ ଥିଲେ ହାତ୍ ଚିଇଁ ଯାଏସି, ଆର୍ ଛୁଆମାନେ ପାରବେ କାଁ? ବାକି ଡ୍ରେସ୍ ପତର୍ ନିଜେ ପିନ୍ଧି ଜାନଲାନ, ଆଉ ଟାଇମ୍ ଟେବୁଲ୍ ବି ନିଜେ ବାଛି ଜାନଲାନ। ଯାହା ବି ହଉ, ମୋର୍ ସୁନୁ କେତେ ବଢ଼ିଆ ସିଦ୍ଧି। ତ ଏଇଟା ରେଡ଼ି ହେଇଗଲା, ସିଦ୍ଧିଟା ଦେଖୁଛେ ଟିକେ କେନ୍ତା ଦିଶୁଛେ ବୋଲି। ତ ଏଇଟା ଦେଖୁନ୍, ସିଦ୍ଧି ଗଲା ପରେ ମୁଇଁ ଗଧା ପଧା କରିକିରି ପଲେଇ ଆସ୍ଲି। ତାପରେ ଖାନା ପିନା ଟିକେ କର୍ମି। 8, 8:30 କି 9 ବାଜିଗଲାନ, ନାଇଁ ଦେଖି ଟାଇମ୍, ମୁଇଁ ଏନ୍ତି ନ କହିଦଉଛେଁ ଅନୁମାନକିଆ। ତ ତାପରେ ଦେଖୁନ୍, ଚକଲି କରିଥିଲି ସିଦ୍ଧି ନେବାର୍ ଲାଗି, ଫେର୍ ମୁଇଁ ମୋର୍ ଲାଗି ଦୁଇଟା କଲି ଗରମ ଗରମ। ତ ଏଇଟା ଖାଉଛେଁ, ଚଟନି ବନେଇଥିଲି, ବୁଟ ଡାଲିର ଚଟନି। ତ ତ ବଢ଼ିଆ ଭଲ୍ ଲାଗୁଥିଲା, ଟେଷ୍ଟି ଥିଲା, ଆଉ ଖାଇଦେଲି। ତାପରେ ଖାଇସାରିଲା ପରେ ତ ଫେର୍ ସେ କାମ୍ କର, ରନ୍ଧା ବଢ଼ା। ଇଟା ତାହିରୁ ମୁଇଁ ଖାଇଦେଲି, ବାକି ମିଟୁକେ ଆମର୍ ନାଇଁ ଦେଇଥାଇ ବଲ ତ ମୁଇଁ କେନ୍ତା, ଏଇ ଦେଖ, ମୁଇଁ ଖାଇ ଦଉଛେଁ ଆର୍ ମିଟୁକେ ନାଇଁ ଦେବା। ଘରେ ବି ଆର୍ ଗୁଟେ କଥା କହେମି, ଘରେ ବି ଯେତେ ପଶୁ ପକ୍ଷୀ ମାନେ ପୁଷିଥ ନାଇଁ କାଁ, ପହେଲା ଖାନା ନିଜେ ନାଇଁ ଖାଇବାର୍ କଥା, ପଶୁ ପକ୍ଷୀ ଦେବାର୍ କଥା। ପହେଲା ତ ଖାନା ଆମେ ଗାଈ କିମ୍ବା କୁକୁର କି ଏନ୍ତା ଲୁକୁ ଦେବାର୍ କଥା, ଏନ୍ତା ଲୁକୁ ବୋଲଛେଁ, ଇମାନଙ୍କୁ ଦେବାର୍ କଥା। ମୁଇଁ ଦେସି ଯେନ୍ ଦିନ ପାରସି। ତ ହେଟା ଇଟା ତରକାରୀ ବସେଇ ଦେଇଛେଁ, ଆଉ ଡାଲି ଆର୍ ତରକାରୀ ଖାଲି କରିଛେଁ, ଆଲୁ ଚନା। ତ ଏଟା ସିଧିକେ ଖାଇବାର୍ ଲାଗି, ସିଧି ମୁଇଁ ଏଟା, ସିଧି ଆସି ସାରିଲାନ ସ୍କୁଲରୁ, ତ ସିଧି ମୁଇଁ ଇଟା ଖାଇମୁ। ଆଜି ଶନିବାର ଥିଲା କିନି ବୋଲେ 12 ବଜେ ଛୁଟି ହେଇଯାଇସି ତାର୍। ତ ସିଧିର ଏବେ ଖାଉଛି ଲେମ୍ବୁ। ଜର୍ ଯେନ୍ ଦିନ ହଉଛେ କିନି ସେଦିନ ଖାଲି କେନ୍ତା ଗୁଟେ ତାର୍ ଅଭ୍ୟାସ ହେଲା ଯେ ଲେମ୍ବୁ ଦିଅ ବୋଲୁଛେ। ତ ତାହାକେ ଇଟା ଲେମ୍ବୁ, ଆଡ଼େ ତିନି ଜଣ, ଆଜ୍ଞା ବି ଆଜି ଶନିବାର ଜଲ୍ଦି ଆସଲେ, ତ ଏକା ସାଙ୍ଗେ ସମସ୍ତଙ୍କର ବାଢ଼ୁଛେଁ। ନାହେଲେ ତ ଆଜ୍ଞା 4-5 ବଜେ ଆସବେ ଡ୍ୟୁଟିରୁ ବେଲେ ସିଧି ଆର୍ ମୁଇଁ ନ ଖାଇମୁ ଖାଲି ବସିକିରି। ବୋଲେ ଆଜି ଆଜ୍ଞା ବି ଅଛନ୍ ବୋଲେ ତିନି ଜଣଙ୍କଟା ବାଢ଼ୁଛେଁ, ଲେମ୍ବୁ ପାଗ କରାହେବା। ତ ଏଟା ସିଧିକେ ଭାତ୍ ବାଢ଼ିଦେମି, ଖାଏବା ସେ, ବେଲେ ହେନ୍ତା ହେସି। ସବୁ ଏଟା ବାଢ଼ି ଦଉଛେଁ, ତାହାକେ ଦେମି, ତାପରେ ମୁଇଁ ଆନମି, ତିନି ମା ଝିଅ ଏକା ସାଙ୍ଗେ ଖାଇଦେମୁ। ତାପରେ ବାକି ଟିକେ ରେଷ୍ଟ ନେଇକିରି ଆର୍ ଗୁଟେ ବୁଲି ଯିମୁ ବୋଲଛୁଁ ଗୁଟେ ଘରକେ ସନ୍ଧ୍ୟାରେ। ତ ସେ ଶିବାନନ୍ଦର ମାର୍ ସାଙ୍ଗେ ବୁଲି, ସେମାନେ କେତେ ଦିନ ଆସ୍ବ ବୁଲି ବୁଲା ବୋଲଛନ୍ ବୋଲେ ତାକର୍ ଘରକେ ଟିକେ ବୁଲି ଯିମୁ। ତ ତାର୍ ଆଗରୁ ଇଟା ସନ୍ଧ୍ୟାରେ, ସନ୍ଧ୍ୟା ବୋଲଛେଁ, ହଁ, ସନ୍ଧ୍ୟା ନ ବୋଲେ ଆଜ୍ଞା ଶୁଇକିରି ଉଠଲେ ଆରୁ ମୁଢ଼ି ଭାଜ ବୋଇଲେ। ମୁଢ଼ି ଭଜାଟା ଆମର 2 ଦିନେ 4 ଦିନେ ଚାଲିଥିସି ନ ବୋଲେ ଫେର୍ ଇଟା ଆଜି ସକାଲୁ କିନି ମେଡ଼ିସିଙ୍ଗା ଡାଲ୍ଟେ ଆନବ ବୋଲି ତ କେଡ଼ିଟେ ଡାଲ୍ ଆନିଛନ୍। ଦେଖ, ଆମର୍ ଘରେ ଅଛେ ଭାଇ, କେତେ ବଡ଼ଟା ଗୁଟେ ଆନି ଯାଇଛନ୍, ଲମ୍ବାଟା ଗୁଟେ ପୁରା କେତେନି କେତେ। କାଁ କରମି ଏତେଟେ, ଏନ୍ ସତେ କାର୍ ଘରୁ ମାଗି ଆନଲା ବାଗିର୍। ତ ମାଗି ଆନିଥିଲେ କାଣା କି, 2-4 ଦିନ ଯିବା ବୋଲି। ତ ଘରେ ଅଛେ, ଫ୍ରେଶ୍ ଫ୍ରେଶ୍ ଆନଲ, ଫ୍ରେଶ୍ ଫ୍ରେଶ୍ ବନାଲ, ଖାଇଲ। ବାକି ଆଜ୍ଞା ଆନିଛନ୍, କେତନି କେତେ ଥରିକେ ଆନିଛନ୍। ଏଟା ଲେସୁନ୍ ଟିକେ ଦେଇକିରି, ଲେସୁନ୍ ଟିକେ ଠେସି ଦେମି। ଆଉ ପିଆଜ୍ ନାଇଁ ଦିଏଁ ଆଜି, ପିଆଜ୍ କଞ୍ଚାଟା କାଟିକିରି ଦେମି, ଧନିଆ ପତର୍ ଟିକେ ଦେଇଦେମି, ହେନ୍ତି ନ ମୁଇଁ କରିଦେମି। ଆରୁ ଖାଲି ଲେସୁନ୍ ଦେମି। ଲେସୁନ୍ ଦେଲେ, ଆଜ୍ଞାକୁ ଲେସୁନ୍ ଦେଲାଟା ପସନ୍ଦ, ମତେ ବାକି ଲେସୁନ୍ ସାଙ୍ଗେ ପିଆଜ୍ ଟିକେ ଦେଇଦେବ ବୋଇଲେ ଭଲ୍ ଲାଗ୍ସି। ଏବେ ବି ଦିନେ କରିଥିଲି, ଭିଡ଼ିଓରେ ଦେଇଥିଲି, ଦେଖିଥିବେ। ସେଥିରେ ବି ମୁଇଁ ପିଆଜ୍ ଦେଇଥିଲି, ଲେସୁନ୍ ଦେଇଥିଲି। ତ ମୁଢ଼ି ଆମର୍ ସରି ଆସ୍ଲାନ, ଆର୍ କମ୍ ଅଛେ, ତ ଡବା ନଙ୍ଗେ ହେନ୍ତି ଦଉଛେଁ। ଧୁଲି ଧୁଲା ଗଲେ କେନ୍ତା ହେବା କିଜାନେ। ତାପରେ ରେଡ଼ି ହେଇଗଲା ମୁଢ଼ି। ଦେଖୁନ୍, ଏଟା ପିଆଜ୍, ମିକ୍ସଚର୍ ଟିକେ ଆଉ ଧନିଆ ପତର୍ ଟିକେ କୁଟ କୁଟିକିରି କାଟିକି ଦେଇ ଦେଇଛେଁ। ହେନ୍ତି କଲେ ଭଲ୍ ଲାଗ୍ସି। ତାର୍ ସାଙ୍ଗେ ଟମାଟୋ ଟିକେ ଛୋଟ ଛୋଟ କାଟିଦେବ, ସୁରଷୋ ତେଲ୍ ଟିକେ ପକେଇଦେଲେ ଆହୁରି ଟେଷ୍ଟି ଲାଗ୍ସି। ବାକି ମୁଇଁ ସୁରଷୋ ତେଲ୍ଟା ଗରମ ହେସି ତ ମୁଇଁ ନାଇଁ ଦେଇ, ରିଫାଇନ୍ ତେଲ୍ ଦେଇଛେଁ। ଆଉ ଏଟା ବସିକିରି ଖାଉଛୁଁ, ଖାଇମୁ ଇହାଚିନି, ତାପରେ ବୁଲି ଯିମୁ। ତ ଦେଖୁନ୍, ଆଜ୍ଞା ବି ଇଟା ଖାଇକିରି ବାହାରିକିରି ଅଛନ୍, ଖାଇ ଖୁଆ ସାରିଲେ ସେ ବି ପଲାବେ। ଆମେ ଆସିଛୁଁ ଇଟା ଗୁଟେ ନାନା ଘରକର୍ ବାରିକେ, କାଣା କାଣା ତୁଲୁଛୁଁ ଦେଖୁନ୍। ଗଛ୍ ମାନେ ତାକର୍ ଅଛେ କିନି, ଫୁଲ୍ ଗଛ୍ ମାନେ, ଶୋ ଗଛ୍ ମାନେ। ତାପରେ ଇଟା ଅମୃତମୁଡ଼ା ଗଛ୍ ଟେ ମୁଇଁ ଘିଚିଛେଁ, ଏଟା ନେମି କାଲ୍କି ଜଗାମି। ଆଉ ଦେଖ କେତେ ବଢ଼ିଆ ଦିଶୁଛେ ତାକର୍ ବାରି ପୁରା। କେତେ ଅମୃତମୁଡ଼ା ଗୁଟେ ଦେଖଉଛେଁ, କେତେ ପାଖୁ ଫଲିଛେ, ଏ ଦେଖ, କେତେ ପାଖୁ ଫଲିଛେ ଦେଖ। ଦେଖ ପୁରା ଏଟା 3 ଫୁଟ୍ରୁ ପୁରା ଫୁଟିଛେ, ଫୁଟିଛେ ନା କାଁ ଫଲିଛେ। ସିଧି ପଛେ ଡେଙ୍ଗା ହେଇଯାଉଛେ। କେତେ ବଢ଼ିଆ ଲାଗୁଛେ ପୁରା ନାଇଁ? ଦେଖ, କେତେ ତଲୁ ଫଲିଛେ। ଆଉ ଗୁଟେ ଜିନିଷ୍ ଦେଖାମି, ଆମର୍ ଇନ ଅଙ୍ଗୁର୍ ଗଛ୍ ଟେ ଅଛେ। ଅଙ୍ଗୁର୍ କେ ଯେବେ ଫଲବା ସେବେ ଆସ୍ମି ଆର୍ ଘା। ଆସିଛୁ ଆମେ ବୁଲି। D ଆ। D ଆ। କେତେ ଜିନିଷ୍ ଜଗେଇଛନ୍ ଦେଖ, କେତେ ଅମୃତମୁଡ଼ା ଫଲିଛେ ଦେଖ ତ ସବୁଥିରେ। ନାଇଁ। ଏଟା ଗୋଟେ ଅଲଗା କଲର୍ ଗୁଟେ ବାଗି ଲାଗୁଛେ। OMG। ଇହି, ଇଟା ରିଏଲ୍ ବସ୍ତୁ। ହଁ, ହେନ୍ତାଟା କାଏଁସି। ବେଲେ ଏଟା ଶିବାନନ୍ଦର ମାର୍ ସାଙ୍ଗେ ହେଟା କିନି ଗଲୁଁ ସେ ନାନା ଘରକେ ବୁଲି, ବେଲେ ତାକର୍ ବାରିକେ ଗଲୁଁ ଗଛ୍ ମାନେ ଆନବାର୍ ଲାଗି ଗୁଡ଼ାଦୁ। ତ ମନ୍ଦାର ଗଛ୍ ଧଲାଟା ଆଉ ଏଟା ପୁରା ରେଡ୍ କଲର୍ ମନ୍ଦାର ଗଛଟେ ଆନଲି। ଆଉ ଅମୃତଭଣ୍ଡା କେତନି କେତେ ହେଇଥିଲା ତାକର୍ ବାରିରେ, ବେଲେ ଆମର୍ ଘରେ ଅମୃତଭଣ୍ଡା ଗଛ୍ ଆର୍ ଗୁଟେ ବି ନାଇନ। ତ ଆନଲି ସେଟା ଦେଖ। ଆର୍ ଅମୃତଭଣ୍ଡା ତ ଦେଖିଛେଁ, ଦେଖାଲି ଭିଡ଼ିଓରେ କେନ୍ତା ହେଇକିରି ଫଲିଛେ ଦେଖ, ବହୁତଟେ ପୁରା ହେଇଛେ। ତ କେତେ ଦିନ କହୁଥିଲେ ନେବ ନେବ ବୋଲୁଥିଲେ। ଆଉ ଶିବାନନ୍ଦର ମା'କେ କିନି ଟେକର୍ ଲେଛେ ଦେଲା ବିଚରି, ବଡ଼ା ଦୁଃଖ ପାଇଲେ, କାଣା କହେମି ଆରୁ ତାକର୍ ଦୁଃଖ।